ହ୍ୟାଲୋ ଗାଇଜ୍, ମୁଇଁ ଦିଗମ୍ବର। ମୁଇଁ ଆସିକିନା ଆଜି ପହଞ୍ଚି ଯାଇଛେ କଲସାଗୁଡ଼ା ମକର ଯାତ୍ରାନେ। ଆଉ ଆସୁନ୍ ଦେଖମା କଲସାଗୁଡ଼ା ମକର ଯାତ୍ରା। ଇଟା ନାମ ସଂକୀର୍ତ୍ତନ ଚାଲିଛେ, ଦେଖୁଥିବେ। ଚଲୋ, ଚଲୋ। ତାର୍ ସାଙ୍ଗେ ଲାଗିକି ରହିଛେ, ବହୁତ ସାରା ମାର୍କେଟ ରହିଛେ, ଆଉ ଷ୍ଟଲ୍ ମାନେ ତ ଭରି ଯାଇଛେ, ଆଉ ଦେଖବାକେ ବହୁତ ସୁନ୍ଦର ଲାଗୁଛେ। ବହୁତ ଦୂର ଦୂରାନ୍ତରୁ ଲୋକମାନେ ଆସିଛନ୍, ଯେନ୍ଟା କି ମକର ଯାତ୍ରାର ଉପଭୋଗ କରୁଛନ୍, ଆଉ ବହୁତ ସେଲ୍ ପତ୍ର ମଧ୍ୟ ରଖୁଛନ୍, ଯେନ୍ଟା କି ଲୋକକୁ ବି ଭଲ୍ ଲାଗୁଛେ, ଆଉ ଯେନ୍ ମାନେ ବିକ୍ରି କରି ଆସିଛନ୍, ତାହାକୁ ବି ଭଲ୍ ଲାଗୁଛେ। କେତେ ସୁନ୍ଦର ସାମାନ ଆଣିଛନ୍। ଇଟା ଲେଡିଜ୍ ଫେନ୍ସି ଷ୍ଟୋର ମାନେ ବସିଛେ। ଇଟା ତ ଗଦା ଅଛେ, ଟିଣ ବାକ୍ସ ଅଛେ, ଆଉ ତାର୍ ଟିକେ ଆଗକେ ଗଲେ ଆମେ ଦେଖମା ବଡ଼ ବଡ଼ ପଲଙ୍କ ମାନେ ବି ଅଛେ। ଦେଖି ପାରୁଥିବେ, ଯେନ୍ଟା କି ଅତି କମରେ 3035ରୁ ଧରିକିରି ଲାଖେ 1.5 ଲାଖ ତ ମିଲିଯାଏସି। ଆଉ ଏନେ ତ ଅଛେ ଗଡରେଜ, ଡ୍ରେସିଂ ଟେବୁଲ। ଆଉ ଇ ରୋଡଟା ଯେନ୍ ଦେଖୁନ୍, ଇଟା ହଉଛେ ବୌଦ୍ଧରୁ କଣ୍ଟାମାଲ ରୋଡ। ଇ ଦୁହି ପଟେ ଇତାର ଯାତ୍ରା ହେସି। ଆର୍ ଦେଖୁନ୍, କେତେ ଷ୍ଟଲ୍ ମାନେ ଲାଗିଛେ, ଆପଣମାନେ ଦେଖିପାରୁଥିବେ। ଦେଖୁନ୍, ଏଟା ଆସିଗଲା ଦେଖୁନ୍ ମଥୁରା କେକ୍, ଓଡ଼ିଶା ପ୍ରସିଦ୍ଧ ମଥୁରା। ବହୁତ ବଢ଼ିଆ ଲାଗୁଛେ। ଆଉ ମୁଁ ବି ଖାଇଛି, ବହୁତ ବଢ଼ିଆ ଲାଗଲା। ଏଇଟା ଦୁହି ପଟେ ଷ୍ଟଲ୍ ମାନେ ଲାଗିଛେ, ଆଉ ଲୋକଙ୍କର ଭିଡ଼ ଲାଗି ଚାଲିଛେ। ମୁଇଁ ତ ରାତି ଟାଇମ୍ରେ ଆସିଲି, ଆଉ ମୀନା ବଜାର ଟିକେ ଏତେ ଖାସ୍ ଦେଖି ନାଇଁ ପାରିଲି। ମୀନା ବଜାର ବି ଦେଖାବି, ଯେନ୍ଟାକି ଦୁଇ ଚାରିଟା ମୀନା ବଜାର ବନ୍ଦ କରିଦେଇଥିଲେ ନ, ଆର୍ ମୁଇଁ ପହଞ୍ଚିଥିଲି। ଆଉ ଷ୍ଟଲ୍ ମାନେ ପହଲା ଦେଖିଦଉନ୍ କେତେ ଲାଗୁଛେ। ଆର୍ କିଣା ବିକା ଲାଗି ତ ଏକଦମ ବଢ଼ିଆ ଅଛେ। ଆର୍ ଯେନ୍ ମାନେ ବି ଇଚ୍ଛୁକ ଅଛନ୍, ଜଲ୍ଦି ଆସି ପକଉନ୍ ଆର୍ କିନିକରି ତାର ମଜା ଯିଏ। ଏଟା ଦେଖୁନ୍, ଛୁଆମାନଙ୍କର ଗୁଟେ ଜିପ୍ ଗାଡ଼ିରେ କେନ୍ତା ବୁଲୁଛନ୍, ତାଙ୍କର ଗେମ୍ ବହୁତ ବଢ଼ିଆ ଲାଗୁଛେ। ଆର୍ ଗୁଟେ ଦେଖୁନ୍, ବୋଟିଂ କରୁଛନ୍ ଛୁଆମାନେ। 7 ବଜେ ବୋଇଲେ ଠିକ୍ ହେଇଯିବ। ଏଟା ଗୁଟେ ଛୋଟ ଲେହେଟି ଚାଲିଛେ, ଦେଖିଦଉନ୍। ଆର୍ ବଡ଼ ଲେହେଟି ମାନେ ତ ବନ୍ଦ ହେଇ ସାରଲାନ। ଏଟା ବନ୍ଦ ଅଛି।